ଫ୍ରେଣ୍ଡସ୍, ଜୟ ମା ସମଲେଇ। ଦେଖ ଇଟା ଏତେ ବାଦଲ କରୁଛେ, ଆଜକା ସଣ୍ଡେ ବାଦଲ କରୁଛେ। ମାନେ ପାଏନ୍ ଛାଡ଼ିଥିଲା କହନ, ଫିର୍ ଇହାଦେ ବାଦଲ ଉଠାଲାନ, ପାଏନ୍ ବରଷବା। ହେଲେ ଆଉ ବାଦଲ ପାଖରେ ଆଉ ଝୁମାକେ ନାଇଁ ଲାଗୁଛେ। ଇଟା ବୁଲୁଛେଁ ମୁଇଁ ଆମର୍ ଛାତ ଉପରେ ଏକା। ଗୁଟେ ଭିଡିଓରେ ମୁଇଁ ଦେଖିଥିଲି ହେଲା, ଫଲା ଜଗାବାଟା। ଦେଖ ଇଟା, ଇଟା ଆମର୍ ଘର୍ ଏ, ଇଟା ମାନେ ଆମର୍ ଖେତ୍ ଏ କହନ, ଇଟା ସାରା ଜଗେଇଥିଲୁ ଆମେ। ଇ ନଡ଼ିଆ ଗଛ୍ଟା ଇ ବର୍ଷ ଫଲବା, ସେ ଗଜା ଦେଇଛେ। କେତେ ସାରା ବାଦଲ କରିଛେ ଦେଖୁନ୍। ଉତରି ଯାଇଛେ। ଇ ଦେଖ, ଆମର୍ କାନ୍ଥିଟା କିନି ପାଏନ୍ ବର୍ଷା, ଡେଲି ଡେଲି ପାଏନ୍ ବର୍ଷା ଲାଗି କେନ୍ତା ହେଇଯାଇଛେ ଦେଖ ଇଟା। ଏନ୍ତା ହେଇଯାଇଛେ। ଇଟା ତ ବର୍ଷା ମାସେ ଇଟା ସେ ପଡ଼ବ, ଇଟା ଯେନ୍ତା ହେସି ଯେ, ଇ ଜାଗାଟା ସରଲିକରା ପଡ଼ବ। ଦେଖୁଛ ନି, କଲିଆ ହେଇଯାଇଛେ ଇଟା। ଭିଡିଓରେ ପିଆଜ୍ ଦେଖିଥିଲି, ଦେଖ ହେଁ, ଏଟା କେଡ଼େ କେଡ଼େ ହେଲାନ, ଛୋଟ୍ ଥିଲା ବେଲେ ଦେଖିଥିଲି ନା। ଏଡ଼େ ଏଡ଼େ ଗଜା ହେଇଗଲାନ। ଇ ଫୁଲଟା ବି ଦେଖିଥିଲି ଭିଡିଓରେ, ଦେଖ କେତେ ସୁନ୍ଦର ଦିଶୁଛେ ବର୍ଷା ହଉଛେ ବେଲେ। ଇ ଫୁଲଟା ଦେଖୁଛେଁ, ଆପଣଙ୍କ ଘରେ ଅଛେ କି କହେବେ ତ। ଦେଖ ଇ ଗଛଟା ଯଦି ଅଛେ ତ କମେଣ୍ଟରେ କହେବେ। Bye bye.